And they are That's the area. That's the area. Oh, he's crunched it. He hasn't got hold of it, or has he? And would you believe it? Really, would you believe that? He just has the ultimate confidence. Oh, no way! No, no way! You cannot do that, Ben Stokes. You cannot do that. Out ନେସି, ଆଉଟ୍ ନେସି। ଦାଦା ପିଛେ ବୋ। ଓକେ। ନେଇକରି ପଲାମି କେଁ? ଖେଲମା ତ? ଚାଲ, ବୋଲିଂ କର। Yes. And here he comes again. And look out, quick, get the feet up. मिल गई विकेट। जी हाँ, इसी की आवश्यकता थी। ଦେଖ, ଆଉ ମୁଇଁ ବ୍ୟାଟିଂ ଏକା କରମି। ବ୍ୟାଟ୍ କାହାର ଏ? ନେଇକରି ପଲାମି କେଁ? ଖେଲମା ତ? ଚାଲ, ବୋଲିଂ କର। ଇ ଜହ ଖିଜୁଛେ ବୋ, ତିନ୍ ଥର ହେଲାନ ଖିଜିଲାନ ଆର୍। କାଣା ବୋ, ତୋର୍ ବି ବୁଦ୍ଧି ସୁଦ୍ଧି ଟିକେ ନାଇନ ଯେ? ସକାଲୁ ସକାଲୁ ଦେଖ ତ, ଛୁଆମାନକୁ ଛେଲ୍ ମେଢ଼ି ବାଗି ଘଉଡ଼ି ଆନଛୁ ଆର୍ ଏନ ଖେଲଉଛୁ ଯେ। ମୋର୍ ବୁଆର ଛେଲ୍ ନାଇନ, କାଣା ଚରାମି? ଛୁଆମାନକୁ ଟିକେ କହେତୁ, ପାଠ ସାଠ ଟିକେ ପଢ଼ାତୁ, ଇଟା କାଣା ଧନ୍ଦାଟେ ଲଗେଇଛୁ? ଦେଖ ବାବୁ, ଆରେ ପାଗଲ ମାନେ, ମୁଇଁ କଥା କହୁଛେ ଶୁନ। ହଏ ବୋ, ତୁଇ ହେଲେ ଏଡ଼କି ହେଲୁନ, ଜାନବାର୍ କଥା। ପିଲାମାନକୁ ପାଠ ସାଠ ଟିକେ ପଢ଼ାତୁ। ଇଟା ସମସ୍ତକୁ କାଁ ହେଲା ବରବାଦ କରିଦଉଛୁ ତୁଇ ଯେ? ମୁଇଁ ଇଟା ବରବାଦ କରୁଛେଁ? ଛୁଆମାନକୁ ସକଲୁ ଯାଏଁ ପରେ ମୁଇଁ, ତାର୍ ମା ପଲ୍ହା ରୁଇ ଯାଇଛେ, ତାର୍ ମା ଲତା ଗାଛି ଯାଉଛେ, କିଏ ଧାନ କାଟି ଯାଉଛେ। ନାଇଁ କି ନି ବୋ? ହଁ। ତୁଇ ବି ଭଲ୍ କାମଟେ କରୁଛୁ ଯେ, ତାହାକୁ ଟିକେ ଦୁଇ ଅକ୍ଷର ପଢ଼େଇକରି ତାକୁ ଶିକ୍ଷା ଟିକେ ଦେତୁ। ଦେଖୁଛୁ ଆଜକାଲିର ଜମାନାଟା କେନ୍ତା ହଉଛି ଯେ। ମୁଇଁ ସ୍କୁଲ ନି ଦେଖବାର୍ ତାହେଲେ ଇମାନକୁ କାଣା ପଢ଼ାମି? ନି ଲାଗି, ନି ଲାଗି, ଦେଖ। ନି ଲାଗି। ହେଲା? 1, 2, 3, 6, 10। 13,000। ନାପା ନୁପି କମା ନି ରେ। ନି କମା ଦିଦୁ। ହଁ ନେ। ଛିନ ରେ, ପିଲେ, ଛିନ, ଛିନ, ଛିନ। ହଏ ବୋ। ଛିନ। ହଁ। ତୁଇ ବି ଆସିକରି ଛୁଆମାନକୁ ଖେଲଉଛୁ ଯେ, ଇ ଛୁଆମାନେ ଆର୍ କେନ୍ ଦିନକେ ପାଠ୍ ପଢ଼ବେ, ଟିକେ ମତେ କହ ତ? ଏମାନକେ ପଢ଼ାବାର୍ ଲାଗି ମୁଇଁ ମନା କରିଛେଁ କେଁ? ମନା ନି କରି ନା। ଯେ ତ ପଢ଼ାବାର୍ ଲୋକ୍ ସେ ନି ପଢ଼ାବାର୍। ମୁଇଁ କାଁ କରମି ଏମାନକେ? ଦେଲେ ଖେଲୁଛନ୍ ମୋର୍ ସାଙ୍ଗେ। ତୁଇ ତ ପଢ଼ିଛୁ, ତୁଇ କାଣା କରୁଛୁ? ମୁଇଁ କାଣା କହୁଛେଁ ଯେ ପାଠ୍ ପଢ଼ି ଦେଖବୁ। ଠିକ୍ ଅଛେ, ଦେଖାବୁ ଯା। ଇ କୁକୁରା ଚିଆଁ ମାନେ ବି ନି ମାନ। ସକାଲୁ ସକାଲୁ ଏଙ୍ଗ ନି ଉଖରବାର୍ ଦେଲେ ପଲେଇ ଯାଉଛନ୍ ଖେଲବାର୍ ଲାଗି। ଇମାନେ ଆର୍ କେଭେ ନି ସୁଧରନ୍ ନ। ଜୁଏ ଜଲବା ନି ବି। ହେ ତ କେନ୍ତା ମୁନୁଷଟେ ବିହା ହେଲି ଯେ କାଠ ଖୁଣେ ବି କେତେ ବଲ୍ ନି ଆନିଦେବା। ମାଏଝି ବୋଲି ବି ନି ଭାବବା। ସେ ମୋର୍ ପୁଅଟେ ବି ଅଛେ ଯେ ତାର୍ ଧୁତି ଧୁପ୍ କାନ କରି ଯାଏତା, ଖାଲି ବୁଲୁଛେ ନ। ଖାଲି ପାଠ୍ ପଢ଼ବି, ଚାକିରି କରବି ବୋଲଛେ। କେଭେ ଚାକିରି କରବା ଯେ? ଏ ବୁଆ, ଏ ବାବୁ, ଏ ବାବୁ, କେହିଁ ଯାଉଛୁ? ଏ ବୁଆ, ଏଟା କେହିଁ ବାହାରଲୁ ବୁଆ? ତୁଇ ଆର୍ ମତେ କିଛି ନି କହନ ତ, ଇ ଗାଁ ଲୋକକେ ମୁଇଁ କହି କହି ଅଥା ହେଇଗଲିନ। ପାଠ୍ ସାଠ୍ ଟିକେ ପଢ଼ ବେଲେ କିଏ ଶୁନବାର୍ ନି। ତୁଇ ବି ଖାଲି କହୁଛୁ ସେ ଭୂତି ଦୁଃଖ କରି ଯା, ପଇସା ପତର୍ ଲାଗି ଖାଲି। ମୁଇଁ ଇ ଗାଁରେ ଆର୍ କେଭେ ନି ରହନ। ଯେନ୍ ଦିନ ଭଲ୍ କାମଟେ କରମି ତ ଆସମି, ନାଇଁ ହେଲେ ମତେ ମରିଗଲା ବୋଲି ଭାବବୁ। ଏ ବୁଆ, ନି ଯା ରେ ବୁଆ, ନି ଯା। ନି ଯା ରେ ବୁଆ। ଏ ବୁଆ, ବୋଲେ ନି ଯା ରେ ବୁଆ, ନି ଯା। ଘିସରେଇ ଦେଲା ରେ। ସକାଲ ପାଇଲେ ସୁଜେ, ବେଲ ବୁଡ଼ଲେ ତୁଜେ। ପିଇବାର କଥା, ଜ୍ଞାନ ହେସି। ହେଲା। ମୋର୍ ବାଗିର ବୁଦ୍ଧି ପାଇବ। ପଢ଼ଲେ କାଁ ଲାଭ ଦେଲା? ତୁମର ପିଲାକେ ରାତି ରାତି ଦି ଦି ପେକ୍ ଦେତ ବୋଲେ ତ ହେତାର ବି ଜ୍ଞାନ ହେତା। ସେଟା ପରେ ମୁଇଁ କହୁଛେଁ, ତାର ବୁଦ୍ଧି ଜ୍ଞାନ ଟିକେ ନି ହେବା। ହେଲା। ଦେଖ ତ, ତାର ପିଲା ଯେ ଗାଁରେ ବୁଲି ବୁଲି ଲୋକକେ ଜ୍ଞାନ ଦଉଛେ, ପାଠ ପଢ଼, ପାଠ ପଢ଼ ବୋଲି, ଆର୍ ଇ ଯେ ମଦ ପିଉଛେ। ଇ ଯେ ମଦ ପିଉଛେ। ମୁଇଁ କହୁଛେଁ, ମୋର୍ କଥା ତୁମେ ବୁଝବାର କଥା, ହେଲା? ହେଲେ ମୁଇଁ ଏକା ବୁଝି ପାରମି, ହେଲା? ତୁମେ କାଣା ବୁଝବ? ତୁମେ ଯେନ୍ଟା କହୁଛେଁ ସେଟା ନେଲେ ବୁଝି ପାରତ। ତୁମେ କାଣା ବୁଝବ? ମୁଇଁ ଏକା ବୁଝ୍ସି, ତୁମେ ନି ବୁଝି ପାର। ତାର ପିଲା ଅଛେ ଗୋ, ତାର ପିଲା। ଇବା ଏଇଟା ଆମରଟା କାହିଁକି? ଆମର୍ ପିଲା ଏ। ଶଲାଟା ଦୁଇଟା ତିନିଟା ପିଇଲେ ମୁଡ୍ ବି କାମ ନି ଦବା, ଚିହ୍ନି ନି ହେବା। ନି, ଆମରଟା ବି ଲାଗୁଛେ। ଇବା, କାହିଁ ଯାଉଛୁ? ତୋର୍ ମାମୁଁ ଘର୍ ଯାଉଛେଁ, ଯିବୁ କେଁ? ତୁଇ ଯେଇଁ ଯାଉଛୁ ଯା। ସକାଲେ ଆଗେ ବେଲୁଡ଼ାକେ ଆ। ପାଉଚ୍ ଦୁଇଟା ଆନିଦେବୁ। ଆଉ ସେଥିର୍ ସାଙ୍ଗେ ଚାଖନା ଟିକେ ଆନିଦେବୁ ବୋଲେ ଭଲ୍ କଥା। ହେଁ? ଚାଖନା ନି ହେଲେ ଚନା 2 ଟଙ୍କାର ଆନିଦେବୁ। ବେଲବୁଡ଼ାକେ ପଉଚ୍ ଯୁଡ଼େ ବଲସି। ମୁଇଁ ତ ଯିମି ବେଙ୍ଗଲୋର ଯେ କେତେଟା ବେଲ୍ ବୁଡ଼ବା ଯେ ମୁଇଁ ବି ନୁହେଁ ଜାନେ ତେ। ଆର୍ ଯୁଡ଼େ ପଉଚ୍ ଆନିଦେବୁ ବୋଲି କହେସି। ଏ ବାବୁ, ଏ, ସୋର୍ କଲୁ କେନି? ଖାଲି ଦୁଇଟା।